ହ୍ୟାଲୋ ଏଭ୍ରିୱାନ୍, ଆପଣମାନେ ଦେଖୁଛନ୍ ନାନୋ ଟେକ୍ନିକାଲ୍ ୟୁଟ୍ୟୁବ୍ ଚ୍ୟାନେଲ୍। ଆଜିର ଭିଡ଼ିଓ ଜାନବାକେ ପାଇବେ କି ନିଜର ଆଧାରରେ କେନ୍ତା କରି ଜାନବେ କେନ୍ ବ୍ୟାଙ୍କଟା ଆକ୍ଟିଭ୍ ଅଛେ। ଯଦି ଆପଣମାନଙ୍କର ଆକାଉଣ୍ଟ ଗୁଟେରୁ ଅଧିକା ଅଛେ, ତାହେଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଜାନବେ କେନ୍ତା କରି, ଯଦି ଆପଣମାନଙ୍କର ଆଧାରରେ ମୋବାଇଲ୍ ନମ୍ବର ଲିଙ୍କ୍ ଅଛେ ବେଲେ ତାହାରେ ଆପଣମାନେ ଦେଖିପାରବେ, ଜାନିପାରବେ। ତ ଦେଖୁନ୍, ଆପଣମାନଙ୍କର ଆଧାରରେ ଯଦି ମୋବାଇଲ୍ ନମ୍ବର ନାଇଁନ ବେଲେ ଆପଣମାନେ ଆଧାର ସେଣ୍ଟର ଯାଇକରି ମୋବାଇଲ୍ ନମ୍ବର ଲିଙ୍କ୍ କରି ପକାବେ। ଯଦି ଆପଣଙ୍କର ଆଧାରରେ ମୋବାଇଲ୍ ନମ୍ବର ଲିଙ୍କ୍ ଅଛେ, ତାହେଲେ ଆପଣମାନେ ଜାନିପାରବେ। ତ ଦେଖୁନ୍, ଚାଲୁନ୍ ଭିଡ଼ିଓ ଷ୍ଟାର୍ଟ କର୍ମା। ନିଜର ମୋବାଇଲରେ ଅନ୍ କରୁନ୍ ଆଉ ଗୁଗଲ୍‌କେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଏନ୍ତା ସର୍ଚ୍ଚ ବାର୍ ଆସିଯିବା। ସର୍ଚ୍ଚ ବାର୍ ନ ଟାଇପ୍ କରିନେବେ ମାଇ ଆଧାର। ଦେଖୁନ୍, ମାଇ ଆଧାର ଟାଇପ୍ କଲା ପରେ ଦେଖୁନ୍, ଏଠାନେ ଆସିଯିବା ମାଇ ଆଧାର ୱେବସାଇଟ୍। ଏନ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ରାଇଟ୍ ସାଇଡ୍ ଦେଖୁନ୍, ଲଗ୍ଇନ୍ ଅଛେ, ତ ଲଗ୍ଇନ୍ ନ କ୍ଲିକ୍ କରିନେବେ। ଲଗ୍ଇନ୍ କଲା ପରେ ଦେଖୁନ୍, ଏନ ଏଣ୍ଟର ଆଧାର ନମ୍ବର, ଏନ ଏଣ୍ଟର ଆଧାର ନମ୍ବର ଦେଇଦେବେ, ନିଜର ଆଧାର ନମ୍ବର ଆଉ କ୍ୟାପଚା କୋଡ୍, ଆଉ ତାପରେ ଲଗ୍ଇନ୍ ୱିଥ୍ OTP ନ କ୍ଲିକ୍ କରିନେବେ। ତ ଚାଲୁନ୍ ଦେଇଦେମା ଆଧାର। ତାପରେ ଏଣ୍ଟର କ୍ୟାପଚା, କ୍ୟାପଚା ଯେନ୍ତା ଅଛେ ହେନ୍ତା ଦେବେ। ଆଉ ଲଗ୍ଇନ୍ ୱିଥ୍ OTP ନ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଇନ ଦେଖୁନ୍, ଯେନ୍ ନମ୍ବର ଆପଣଙ୍କର ଲିଙ୍କ୍ ଥିବା ଆଧାରରେ, ସେ ନମ୍ବରରେ ଗୁଟେ OTP ଆସବା। ସେ OTP ଇନ ଦେଇଦେବେ। ଆଉ ଲଗ୍ଇନ୍ ଉପରେ କ୍ଲିକ୍ କରିନେବେ। ଏନ୍ତା ଆସିଯିବା, ସବୁ ସର୍ଭିସ ଏଠାନେ ଶୋ କରବା। ତାହେଲେ ଆପଣମାନେ କାଣା କରବେ, ଏନ ଦେଖୁନ୍, ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ ନ କ୍ଲିକ୍ କରିନେବେ। କ୍ଲିକ୍ କଲା ଦେଖୁନ୍, ବତେଇଦେବା, ଏଠାନେ ଶୋ କରବା ଆଧାର ନମ୍ବର, ବ୍ୟାଙ୍କ କେନ୍ଟା ଆପଣମାନଙ୍କର ସେଟା ନାଁ ଦେଖେଇଦେବା, ଇନ ବ୍ୟାଙ୍କ ନେମ୍ ଦେଖେଇଦେବା, ତାର ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍। ଆଉ ଦେଖୁନ୍, ଏଠାନେ କେନ୍ ବ୍ୟାଙ୍କ ଆକ୍ଟିଭ୍ ଅଛେ ସେଟା ବି ଦେଖେଇଦେବା। ଏଠାନେ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଅଛେ ମୋରଟା। ଆପଣଙ୍କର ଯେନ୍ଟା ଥିବା, ଏଠା ଦେଖୁନ୍, ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଅଛେ, ଆକ୍ଟିଭ୍ ଅଛେ ଏଠାନେ। ଯଦି ଆକ୍ଟିଭ୍ ନାଇଁ ଥିବା ବେଲେ ଇନ ଇନଆକ୍ଟିଭ୍ ଲେଖିଦେଇଥିବା, ଆପଣ ଦେଖିପାରବେ। ତ ଗାଇସ୍, ଦେଖୁନ୍, ଆଜିର ଦିନରେ ଯେତେ ସବୁ DBT ମାଧ୍ୟମରେ ପଇସା ମାନେ ପଡୁଛେ, ଯେନ୍ଟା କି PM କିଷାନ, CM କିଷାନ, NREGS ପଇସା ଆଉ ସୁଭଦ୍ରା ପଇସା, ଏନ୍ତା ସବୁ ଇତ୍ୟାଦି ପଇସା, ଏନ୍ତା ସରକାରୀ ଯୋଜନାର ସବୁ ପଇସା ପଡୁଛେ। ତ ନିହାତି ଭାବରେ ଆପଣମାନେ ନିଜର ଆକାଉଣ୍ଟକେ ଆକ୍ଟିଭ୍ କରିନେବେ, DBT ମାଧ୍ୟମରେ ପଇସା ମାନେ ପଡୁଛେ ଯେ। ଯେନ୍ ଯେନ୍ ଆକାଉଣ୍ଟ ଖୋଲିଛନ୍, ସେଇ ସେଇ ଆକାଉଣ୍ଟ ନକେ ଆପଣମାନେ ଯିବେ ଆଉ ଆଧାର ସିଡ଼ିଂ କରି ନେଇଯିବେ। ଯଦି ଆପଣମାନେ ଆଧାର ସିଡ଼ିଂ କରବାର୍ କେ ଯିବାକେ ଆପଣମାନଙ୍କର ଲେଟ୍ ହଉଛେ କିମ୍ବା, ତାହେଲେ ଆପଣମାନେ ନିହାତି ଭାବରେ ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଆକାଉଣ୍ଟ ଖୋଲି ପକାବେ କିମ୍ବା NSDL ର ଖୋଲି ପକାବେ କିମ୍ବା ପୋଷ୍ଟାଲର ଖୋଲିଦେବେ। ଯଦି ହେ ତିନିଟା ଆକାଉଣ୍ଟ ଆପଣମାନେ ଖୋଲି ପାରବେ ବେଲେ ସାଙ୍ଗେ ସାଙ୍ଗେ ଆପଣମାନଙ୍କର ଆକାଉଣ୍ଟଟା DBT link ହେଇଯିବା, ଆକ୍ଟିଭ୍ ହେଇଯିବା, ଆଧାର ସିଡ଼ିଂ ବି ସବୁ ଏକ ସାରେ କେ ହେଇଯିବା ଆଉ ପଇସା ବି ପଡ଼ବା। ତ ଗାଇସ୍, ଭିଡ଼ିଓ ଆପଣମାନକେ ଯଦି ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର କରିନେବେ ଆଉ ଆମର ଇ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ବେଲ୍ ଆଇକନ୍ ଘଣ୍ଟି ଦବେଇ ଦେଇଥିବେ। ଏନ୍ତା ନୂଆ ନୂଆ ଭିଡ଼ିଓ, ଇନଫରମେସନ୍ ଭିଡ଼ିଓ ଆପଣମାନଙ୍କ ଠାନ୍‌କେ ପହଞ୍ଚିଯିବା। ତ ଗାଇସ୍, ଏ ଭିଡ଼ିଓକେ ଆପଣମାନେ ଲାଷ୍ଟ ତକ୍ ଦେଖିଥିବାରୁ ଆପଣମାନଙ୍କୁ ଧନ୍ୟବାଦ। ଜୁହାର। ଜୟ ହିନ୍ଦ।